ଖରାର୍ କଥା ତ ନି କହନ, ଖରା ଯେନ୍ ହିସାବେ କରୁଛେ ଯେ, ଇଟା ଆମେ କାଣା ଘାଣ୍ଟି କରି ଆଜି। ଇଟା ଦେଖ, ଇଟା ଫାର୍ଷ୍ଟ ଓପନିଂ କରାହେଇଛେ, ତ ଟିକେ ପିଇ ଦେଖ କେନ୍ତା ଲାଗୁଛେ ଯେ। କେଁଥି ପିଇଲେ ଭଲ୍ ଲାଗ୍ସି ସେଟା ବି ବତାମି, ତ ଚାଲ ଭିଡିଓକେ ଲାଷ୍ଟ ଯେ ଦେଖିଲେ ସିନା ଜାନବ। ହ୍ୟାଲୋ ଗାଇସ୍, ସକାଲୁ ସକାଲୁ ସବକେ ମୋର୍ ଗୁଡ୍ ମର୍ଣ୍ଣିଂ। ଆଶା କରୁଛେଁ ସବେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆର୍ ମୁଇଁ ଇଟା ନିକେ କେନକେ ଆସିଛେଁ, ଆମର୍ ବାରିକେ। ଇ ଡାଲ୍କେ ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଇଟା ତୁଲୁଛେଁ ରାନ୍ଧମୁ ବୋଲିକରି। ବୋଇଲେ ଆମେ ଅଲଗା ଗଛର୍ଟା ଖାଏସୁଁ, ଇଟା ଟିକେ ନି ଖାଏବାର୍ ତାଲେ, ଇଟାକେ ସଜନା ଗଛ୍ ବୋଲସନ୍। ହେଲେ ଇଥିର୍ ଡାଲ୍ କେନ୍ତା ଲାଗ୍ବା ଆଜି ରାନ୍ଧି କରି ଖେଇ ଦେଖମା ବୋଇଲେ। ତ ଆମର୍ ଟାଙ୍ଗରି ମୁଡ଼ି ଚଘବେ ମୁନଗା ଗଛ୍କେ, ମୁନଗା ଗଛ୍ ଯେଡ଼େ ବଡ଼୍ ଅଛେ ଯେ ଆମର୍ ଟାଙ୍ଗରି ମୁଡ଼ି ଛୋଟ୍ ହେଇଯାଉଛନ୍, ମୁନଗା ଗଛ୍ ବଡ଼୍ ହେଇଯାଉଛେ। ପରହୁ ଜଗାଲା ଗଛ୍ ଏଇଟା। ଛୋଟ୍ ଅଛେ ତାଲି ନି, ଇଥର ଫଲିଥିଲା, ଦୁଇ ତିନିଟା ଫଲିଥିଲା। ହେଲେ ଟିକେ ଅଲଗା ଲାଗ୍ସି ରାନ୍ଧଲେ। ମୁନଗା ତ ଟିକେ ଭଲ୍ ନି ଲାଗେ, ଟିକେ ମୁନଗା ଆମେ ଯେନ୍ଟା ଖାଏସୁଁ ହେନ୍ତା ନି ଲାଗେ, ଏଟା ଟିକେ ଅଲଗା ଲାଗଲା। ତ ଆମର୍ ନନୀ ନିକେ ଏଟା ସକାଲୁ ସକାଲୁ ମ୍ୟାଗି ଖାଇମି ବଏଲା, ଚାହା ଉତରେଇ ଦେଲା କରି ନିକେ ମ୍ୟାଗି ଘାଣ୍ଟି ଦେନି, ତାର୍ କଥା ତ ଜାନିଛ। ତାର୍ ପରେ ନିକେ ଏଟା ପାଏନ୍ ବସେଇ ଦେନୁ, କେଁଥିର୍ ଲାଗି, ମଡ଼ିଆ ଘାଣ୍ଟବାର୍ ଲାଗି। ତ ଏଟା ଫୁଲେଇଥିଲେ ରାତି, ତ ଆଜ୍ ମଡ଼ିଆ ଘାଣ୍ଟମା ବଏଲେ ଆର୍ କହେଲେ। ତ ଇଟା ମ୍ୟାଗି ମୁଗା ନେଇ ଦେସିଁ ତାକେ, ଆରୁ ସେ ତୁଇ ଖା ବଏନି। ଆରୁ ଇଟା ହଉଛେ ମଡ଼ିଆ, ମଡ଼ିଆ ଇଟା ଆର୍ ଚଉଲ୍ ଆରୁ ଇଟାକେ ପାଉଡର୍ କରାହେଇଛେ, ତମକେ ଦେଖେଇ ଦଉଛେଁ। ଇଟା ହଉଛେ ତାର୍ ପାଉଡର୍, ପିସେଇ ଆନିଛନ୍। ତମକେ ଯଦି ଘାଣ୍ଟବାର୍ ଲାଗି ଟିକେ ନି ଜାନୁଛ କି ଯଦି ଅଲସିଆ ଲାଗୁଛେ ବେଲେ ବି ଇଟାକେ ଘାଣ୍ଟି ଘୁଣ୍ଟା ଦେଇକରି ଚକେଲ୍ ଲେହେଁଟେ ଦେଲେ ବି ବଢ଼ିଆ ଲାଗ୍ସି। ଆର୍ ଯଦି ଇଟା ଖେଇ ପାରୁଛ ବେଲେ ନିକେ ଖରା ମାସର୍ ଦିନେ ପେଟ୍କେ ଥଣ୍ଡା ରଖ୍ସି। ତ ଆମେ ଇଟା ରେଡି କରୁଛୁଁ, ଏତ୍କିଟା ଜିନିଷ୍ କି ଇଟା ମଡ଼ିଆ ହେବା, ମଡ଼ିଆ ପଖାଲ୍। ତ ଇଟା ମୁଇଁ ଚଉଲ୍ ଧୁଇଦେନି, ଲଗେଇଦେମା। ଟିକେ ପାଏନ୍ ଟିକେ ଜହ ଦେବାର୍ ପଡ଼୍ସି। ତ ଚଉଲ୍ ଚୁଲା ଲଗେଇଦେନୁ ଆରୁ ଆମେ ପଲେଇ ଆସ୍ନୁ ମୁନଗା ଡାଲ୍ ତୁଲବାର୍ ଲାଗି ଗଛ୍ ଗୁଟେକେ। ତ ଯେନ୍ ଗଛେ ଆମେ ଖାଏସୁଁ ସେ ଗଛର୍ଟା ଟିକେ ନି ପାହଲିବାର୍। ତ ଇଟା ଗୁଟେ ପରହୁ ଜଗାଲାର୍ ଗଛ୍ ହେ, ନୂଆଟା ହେ। ତ ଇ ଗଛର୍ଟା ଟିକେ, ଇ ଗଛ୍କେ ବି ସଜନା ଗଛ୍ ବୋଲସନ୍। ସଜନା ଗଛ୍ ବି ହଉ, ସଜନା ହଉ କି ମୁନଗା ଗଛ୍ ହଉ, ଆମେ ତ ନି ଜାନୁ, ଡାଲ୍ ମିଲଲେ ହେଲା। ଆମେ ଡାଲ୍ ତୁଲି କରି ଆମକେ ଡାଲ୍ ମିଲଲା, ତ ଆମେ ଏଟା ଧରି କରି ପଲେଇ ଆସୁଛୁଁ ଘରକେ। ଆରୁ ସିଆଡ଼େ ଚଉଲ୍ ଲଗା ହେଇଛେ ବେଲେ ହେଇଯିବା ବୋଲିକରି ଆମେ ତନ୍ଦ୍ରା ହେଇକରି ଆସ୍ଲା ବେଲକେ ନିକେ ହେଇଗଲାନ ବୋଇଲେ ଆର୍ ନନା ଆରୁ ଇଟା ନିକେ ଘାଟୁଛନ୍ ନ। ତ ଏନ୍ତା ସାଙ୍ଗେ ସାଙ୍ଗେ ରୁକି ଦେଇକରି ଘାଣ୍ଟି ଦେଲେ ବଢ଼ିଆ, ନି ତ ଢେଣା ଢେଣା ହେଇଯାଏସି ବୋଲିକରି କହେସନ୍। ତ ହେତି ନିକେ ତେତେଲ୍ ଟିକେ ବି ଦେଇଥିନି ବୋଲୁଥିଲେ, ତେତେଲ୍ ଲଗେଇଛନ୍। ଆରୁ ଟିକେ ଖଟା ଖଟା ଲାଗ୍ବା ବୋଇଲେ ଆର୍ କେନ୍ତା ହେଇଯାଇଛେ ଏଟା ତେତେଲ୍ ବି। ତ ଜହ ଯିଏ ନି ଧରା ବୁନା ଏନ୍ତା ଟିକେ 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 ଘାଣ୍ଟୁଥିବେ ବୋଲଛନ୍। ତ ଏଟା ଆଜ୍ ଇଟା ପହଲା ପହଲା ଏଟା ମଡ଼ିଆ ଘାଣ୍ଟୁଛନ୍ ଆମ ଘରେ, ଖରାକେ ଦେଖିକରି, ଖରା ଖୁବ୍ କରୁଛେ। ଆଘଲି ବାଗିର୍ ଇ ଜିନିଷ୍ ମାନେ ଲୁଚି ଯାଉଛେ, ଆରୁ ଏବେ କେଟା କରୁଛନ୍, 10 ଟଙ୍କା 20 ଟଙ୍କା ଦେଇକରି ଥଣ୍ଡା ଗୁଟେ ପଛକରି ପିଇଦେମା ବୋଲଛନ୍, ଆର୍ ଇ ଜିନିଷ୍କେ ବନେଇ କରି ଖାଏବାର୍ ଲାଗି ବି ଭିଡ଼୍ ଲାଗି ଯାଉଛେ। ତ ଏଟା ଡାଲ୍କେ ବୋଲଛନ୍, ଏଟା ଭଲ୍ ଲାଗ୍ବା କେଁ, ତୁଲି ଆନିଛୁ ଯେ ବୋଲଛନ୍ ମତେ। ଯେନ୍ତା ଲାଗୁ ରାନ୍ଧି ତ ଦେଖମା, ଖେଇ ଦେଖମା ବଏନି। ତ ଏନ୍ତା ଧୀରେ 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 ଘାଣ୍ଟୁଥିବୁ, ଆରୁ ଉନ୍ଲି ଆଏବା ନା ବୋଲଛନ୍ ଏଟା। ଏଟା ଭେଦନା ଉନ୍ଲି ଆଏବା ନା ବୋଲଛନ୍, ବୋଇଲେ ଭେଦନା ବୋଇଲେ କାଣା ବୋଇଲେ ବି ମୁଇଁ ନି ଜାନେ ଥିର୍ ଦେଖ। ଖାଉଛେଁ ହେଲେ ନି ଜାନେ। ହେଲେ ଭେଦନା ବୋଇଲେ କହେସନ୍। ତ ଇଟା ହେଇଗଲା ମଡ଼ିଆ ସୁନା ହେଇଗଲା ନା, ହେଲେ ମଡ଼ିଆର୍ ଲାଗି ତୁନ୍ ଦରକାର୍। ତ ଇଟା ଘୁଘୁରି ବସାବାର୍ ଲାଗି ଚନା ଦିଟାକେ ଭାଜି ପକାନୁ, ଟିକେ ଲାଲ୍ ବାଗିର୍ ଭାଜି ଦେନୁ, ଆରୁ ଇଟାକେ ପଖାଲ୍ ଥି ବଢ଼ିଆ ଲାଗ୍ସି, ମଡ଼ିଆ ପଖାଲ୍ ଥି। ତ ଇଟା ଥଣ୍ଡା ହେବାର୍ ଲାଗି ଛାଣିଦେନୁ ଟିକେ। ମଡ଼ିଆ ପଖାଲେ ଆଲୁ ଭଜା କି ଘୁଘୁରି ହେଲେ ଖୁବ୍ ବଢ଼ିଆ ଲାଗ୍ସି ମତେ, କାହାକେ କେନ୍ତା ଯେ। ହେଲେ ହେଥିର୍ ଲାଗି ନିକେ ଆଜ୍ ନି ଘୁଘୁରି ବନାମା, ପହଲା ପହଲା ବନା ହେଇଛେ ତ ବଏନୁ। ଆରୁ ସେ ମୁନଗା ଡାଲ୍ ଥିଲା ଯେ ଆଘଲି ବରି ଦିଟା ଭାଜିଦେନି ମୁଇଁ। ଆରୁ ଆଘଲି ମୁନଗା ଡାଲ୍କେ ରାନ୍ଧି ଦଉଁ ବଏଲେ। ଡାଲ୍ ବଏଲେ ମତେ ମୁନଗା ଡାଲ୍ ଖୁବ୍ ବଢ଼ିଆ ଲାଗ୍ସି, ଯେନ୍ତା ତେନ୍ତା କରି ବି ଭାଜି ଭୁଜା କରି ଖେଇଦେସି ମୁଇଁ। ଆର୍ ବରିକେ ଟିକେ ଚୁପଚୁପା ବାଗିର୍ କରିଦେଇଛେଁ, ଭଲ୍ ହେସି। ଏନ୍ତା ଉଇଲ୍ ଉଲା ଥି ଭାଜିଲେ ଭଲ୍ ଲାଗ୍ସି ନା ମୁନଗା ଡାଲ୍। ତ ଦେଖ, ଉଇଲ୍ ହେଲା କରି ଏଟା ମୁଇଁ ଘାଣ୍ଟି ଦଉଛେଁ। ଆର୍ ପାତଲ୍ଘଣ୍ଟା ଟିକେ ଲାଗଲେ ଭଲ୍ ଲାଗ୍ସି ନା, ପାତଲ୍ଘଣ୍ଟା ଟିକେ ଲଗେଇ ଦେଇକରି ହେଥି ବରି ବୁରା ଲଗେଇଛ ବେଲେ ଯେନ୍ତା ଡାଲ୍ ବି ଭଲ୍ ଲାଗ୍ସି। ଦେଖ, ଖରାର୍ ଦିନେ ବି ନିକେ ଏନ୍ତା ଚୁଲି ଲଗେ ରନ୍ଧା ବଢ଼ା କରବ ବେଲେ ଖୁବ୍ ଗହଦି ଯାଏସି, ସେଥିର୍ ଲାଗି ମୁଇଁ ନିକେ ସକାଲୁ ନି ଗାଧେଁ। ଆର୍ ରନ୍ଧା ବଢ଼ା ସରଲେ ଯାଇକରି ସିତେଲେ ସୁତେଲା ଦେମା, ଆର୍ ନି ଯଦି ବାସି ବୁସା ଥିବା ବେଲେ ଖାଏମା ଆରୁ ଗାଧମା। ଆମର୍ ଘରେ ମୁଇଁ ବଏଲେ ନି ଗାଧେ, ଟିକେ ବେଲା ହେଲେ ଏକା ଗାଧସି। ତ ଆମର୍ ଶାଗ୍ ହେଇଗଲା ରେଡି। ତ ଇହାଦେ ଘୁଘୁରି ବସାମା, ଘୁଘୁରି ଲାଗି ବସେଇଦେନୁ ପାଏନ୍। ଆରୁ ଆମେ ସେଟାକେ ଛରିଦେମା। ଆଘଲି କୁଟେନ୍ ଥିଲା, କୁଟେନ୍ ଥି କୁଟନ୍। ଏବେ ହେ ସିଷ୍ଟମ୍ ନିନା, ଦାଏଲ୍ ଯେତେ ହେଲେ ବି ନିକା ନଲା ଗୁଟେ ଆନିକରି ଗିଲାସ୍ ଥି ଯୋ କୁଟା କୁଟି ଦେସନ୍। ତ ଆମ ଘରେ ବି ହେନ୍ତା କରସନ୍, ଯେତେ ଦାଏଲ୍ ଦୁଲି ରାନ୍ଧଲେ ବି ନିକେ ହେନ୍ତା ଏଖା ଛରସନ୍ ନା। ଆରୁ ସେ କୁଟେନ୍ ଯେହିଁତିକେ ନି ସୋର୍ କରବାର୍ ନ ଏବେ। ତ ଇଟା ହେଇଗଲା, ଫୁନି ଫୁନା ଦେମା, ଏନ୍ତା କଲେ ପରେ ସିଝସି। ତ ମୁଇଁ ହେନ୍ତା ସିଝେଇ ଦେମି ବୋଲିଥିନି, ତ ଛରି ଦେ ଟିକେ ବୋଇଲେ, ତ ଛରି ଛୁରା ଦେନି। ଆରୁ ଇଟା ଫୁନି ଫୁନା ଦେଇକରି ଇଟା ଧୁଇ ଧୁଆ ଦେମା ଆର୍ ଟିକେ ଲଗେଇଦେମା। ଇଟା ଖୁନୁଥିନି ଆର୍ ଆମର୍ ନନୀ ପଲେଇ ଆସ୍ଲା, ତ ମା ନାନୁ ଭାଜିଛୁ କେଁ, ଦେ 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 ବଏଲା, ବେଟି ବେଟି କରୁଛି, ତ ମୁଇଁ ଧର୍ ନେ ବଏନି, ଦିଦେନି ଦୁଇଟା, ଆର୍ ଧୁଇ ଧୁଆ କରି ଲଗେଇଦେନି। ପାତଲଘଣ୍ଟା ଇତି ଦେଲେ ଟିକେ ଶିଶି ଆର୍ ଏନ୍ତି ମସଲା ସାଙ୍ଗେ କଷମି ବେଲେ ଟିକେ ଲେଟ୍ ଲାଗ୍ସି, ତ ହଲ୍ଦି ନୁନ୍ ଦେଇକରି ନିକେ ଆମେ ବସେଇଦେନୁ। ଆର୍ ଆମେ ମଡ଼ିଆକେ ଟିକେ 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 କରି ଘାଣ୍ଟୁଛୁଁ ବଏଲେ ଉପରେ ଗା ବସିଗଲେ କିନି ଏନ୍ତା ସର୍ ସର୍ ବାଗିର୍ ହେଇଯାଏସି ଆର୍ ଢାଣା ଢାଣା ହେଇଯାଏସି ବଏଲେ ମୋର୍ ନନା ଯେ ଏନ୍ତା କରିଛେ। ତ ଇଟା ରେଡି। ତ ଚାଲ ପିଇମା ମଡ଼ିଆ ପେଜ୍ ଟିକେ। କେନ୍ତା ହେଇଛେ ବୋଲିକରି ମୁଇଁ ତମକେ ଇଟା ଦେଖାବାର୍ ଲାଗି ଟିକେ ଗ୍ଲାସ୍‌ରେ ରୁଖିନି ଆର୍ ଦେଖଉଛେଁ। ତ ଖରା ଯେନ୍ତା ଯେ ଇଟା 9:30 ହେଇଛେ ଦେଖ, ଆରୁ ସୁନସାନ୍ ଆମର୍ ଗାଁ ପୁରା। ଯେନ୍ ଆଡ଼େ ଦେଖ ଘରେ ଘରେ ଭରି ହେଇଛନ୍ ବଏଲେ ଏତ୍କି ଖରା କରୁଛେ ଯେ କେନ୍ ବି ବନେ କରି ବାହାରେ ନିନ। ବେଲହୁ ଆଡ଼କେ ବଏଲେ ନି ଦେଖିପାର, ସଭେ ଦୁଆରେ ଦୁଆରେ ବସିକରି ମିଟିଂରେ ବୁଆ। ତ ଆମେ ଇଟା ଘୁଘୁନି ଲାଗି ରେଡି କରୁଛେଁ ମୁଇଁ। ମସଲା ଟିକେ ଲଗାଲେ ଭଲ୍ ଲାଗ୍ସି ବଏଲେ, ତ ମସଲା ବାଟିକି ବଟାଟା ଭଲ୍ ବଲସନ୍ ଆମ ଘରେ। ତ ଇଟା ମସଲା କଷିକରି ଲଗାମା। ଇଟା ସବୁଟା ଲଗା ହେଇଥିଲା, ରୁଖି ରୁଖା ଦେନି, ନୁନ୍ ନୁନା ତ ସବୁ ଜିନିଷ୍ ଲଗା ହେଇଥିଲା ନା। ତ ଆମର୍ ନନୀ ଆଲୁ ବସିଛେ, ଆଲୁ ଦୁଇଟା ଏକ୍ସଟ୍ରା ଲଗେଇ ଦେଇଥିନି। ତ ଇଟା ହେଇଗଲା ପଖାଲ୍ ଭାତେ ଖାଇଲେ ବେଶୀ। ତ ମୁଇଁ ଗାଧି ପାଧି କରି ଆନି, ଭୋକ୍ ଲାଗୁଛେ ନ ବଏଲେ, ତ ଭୋକ୍ ଲାଗୁଛେ ନ ବଏଲେ ମତେ ବି ଭୋକ୍ ଲାଗି ଯାଉଥାନ ଯେ ଆମେ ଇଟା ଶୀତିଲେ ଥିନୁ ନା ଆନି କରି କୁଲର୍ ପାଖେ। ତ ଇମନକେ ଦିଦେନି, ମାନେ ଆଗ୍ଲି ଖଉଛନ୍। ତାର୍ ପରେ ମୁଇଁ ଦେଖିନି ଆଗ୍ଲି ଖ ତାଲି ଆର୍ ତାର୍ ପରେ ମୁଇଁ ଖାଏମି ବଏନି। ମଡ଼ିଆ ପେଜ୍‌କେ ଦେଖଲା କରି ମତେ ସେ ଛୋଟ୍ ବେଲର୍ କଥା ମାନେ ମନେ ପଡ଼ିଗଲା ବଏଲେ ଆଗ୍ଲି ନିକେ ଆମେ ମାନେ ଛୋଟ୍ ଛୋଟ୍ ଥିନୁ ଯେ ମୋର୍ ମାର ତାର୍ ମା ବି ଥିଲା କିନି ମୋର୍ ଦିଦି, ତ ଏନ୍ତା ଘୁଘୁରି ଆରୁ ମଡ଼ିଆ ପେଜ୍‌କେ ଖୁବ୍ ପିଏ। ତ ମକେ ସୋର୍ ଲାଗୁଥିଲା ଆମର୍ ଦିଦିକେ। ଇ ଜିନିଷ୍‌କେ ଯଦି ଆମେ ସଭେ ମିଶି କରିକି ଏନ୍ତା ଦୁଇ ତିନି ଜଣ ହେଇକରି ବି ଯଦି ମିଶି କରି ଖାଏବ କି ପିଇବ ବଏଲେ ଗୁଟେ ସୋର୍ ରହିଯାଏସି। ତ ଏକ୍ଲା ଖାଇଲେ ହେତେ ମଜା ନି ଲାଗେ ଇତି। ତ ହେଥିର୍ ଲାଗି ମତେ ଟିକେ ସୋର୍ ଲାଗୁଥିଲା। ଯେନ୍ ମାନେ ବି ମୋର୍ ଭିଡିଓଟା ଦେଖୁଛ ବଏଲେ ତମେ ମାନେ କେତେବେଲେ ଖାଏସ ଏନ୍ତା, ଯଦି ବି ଘାଣ୍ଟା ଘୁଣ୍ଟି କଲେ କେତେବେଲେ ପିଇସ ମଡ଼ିଆ ପେଜ୍? ମତେ ତ ଏତେବେଲେ ଭଲ୍ ଲାଗ୍ସି ଆର୍ ବେଲହୁ ଟାଇମ୍ ଥି ଟିକେ ଖଟା ଖଟା ଲାଗ୍ସି। ତ ମୋର୍ ନନା ବଏଲେ ଯେ ବେଲହୁ ଆଡ଼କେ ଖାଏଲେ ଭଲ୍ ଲାଗ୍ସି, ଖଟା ଖଟା ଲାଗ୍ସି, ଆମଟ୍ ଲାଗ୍ସି ଯେ ବଏଲେ ଯେ ମୁଇଁ ତ ଆମଟ୍‌କେ ଟିକେ ଜିରେ ନି ପାରେ, ତ ସେଥିର୍ ଲାଗି ନିକେ ପଖାଲ୍ ନି ଖାଏଁ, ଆଗ୍ଲି ମଡ଼ିଆ ପେଜ୍ ପିଇସି ବଏନି। ଆର୍ ମଡ଼ିଆ ପେଜ୍‌କେ ଖୁରି ଖୁରି କରି ଟେଣି ଦଉଛେଁ ପୁତାର୍‌କେ। ଘୁଘୁରି ବି ଖୁବ୍ ବଢ଼ିଆ ଲାଗୁଥିଲା, ଚନା ଚାଟ୍ ବାଗିର୍ ଲାଗୁଥିଲା। ତ ଘୁଘୁରି ଆର୍ ମଡ଼ିଆ ପେଜ୍ ହେଇଛେ ବଏଲେ ଖୁବ୍ ବଢ଼ିଆ ଲାଗ୍ସି। ଇତାର୍ ଏକା ମେନ୍ ଜିନିଷ୍ ଏ ନା, ଆର୍ କାହାକେ କେନ୍ତା ଯେ ହେଲେ ମତେ ତ ଖୁବ୍ ବଢ଼ିଆ ଲାଗ୍ସି। ଥିବ ନନୀ ମାନେ କେହି ଗଲେ ଯେ ଏକ୍ଲା ବସଲାର୍ ଖଉଛେ, ହେଲେ ସେ ଛୁଆ ଦୁଇଟା ନିକେ ଫୋନ୍ ଦେଖୁଛନ୍, ସେମାନେ ପଖାଲ୍ ଖାଏଲେ, ମୁଇଁ ମଡ଼ିଆ ପେଜ୍ ପିଇମି ବଏନି, ସେଥିର୍ ଲାଗି ମୁଇଁ ଏକ୍ଲା ବସିଛେଁ। ତ ମଡ଼ିଆ ପିଇଦେନୁ ଆରୁ ଆମର୍ ନନୀ ସନେ ଶୁଇ ପଡ଼ନି, ଆଉ ଚିନ୍ତା କରି। ବି ଉସ୍କିଲା କର୍, ତାର୍ ପରେ ଦେଖୁଛୁଁ ଉପରକେ ଯେ ବୁଆ ଗୋ ବାଦଲ ରାନୀ ଆସିକରି ରେଡି ବଏଲେ ମଡ଼ିଆ ପଖାଲ୍ ଦିଅ ବୋଲଛେ ଇଟା। ତିର୍ ଭାତ୍ ତୁନ୍ ରାନ୍ଧି ଦେନୁ ଆରୁ ଯାଇଥିନୁ। ତ 5 ବଜାର ଭିଡିଓ ଇଟା। ତ ଟିକେ ଦେଖି ଦଉଛେଁ ବାଦଲ ଘୁରଘୁଟେଇ ଆନିକରି ନିକେ ଇଟା ବର୍ଷା ତ ଧୁମ୍ ହେବା ବାଗିର୍ ଲାଗୁଛେ ଆଜ୍। ଆଶା କରୁଛେଁ ମୋର୍ ଭିଡିଓ ଭଲ୍ ଲାଗିଥିବା, ତ ଭଲ୍ ଲାଗିଲେ ଗୁଟେ ଲାଇକ୍ କରବ, ଗୁଟେ ସେୟାର କରବ, ଆର୍ ଯେନ୍ ମାନେ ମୋର୍ ନୂଆ ନୂଆ ଦେଖୁଛ ସେମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ଆରୁ ଖରା ଖୁବ୍ ହଉଥିଲା, ହେଲେ ଆମ ଘରେ ମଡ଼ିଆ ପଖାଲ୍ ଘାଣ୍ଟଲା କର୍ ସୋର୍ ପାଏଲା କର୍ ବର୍ଷା ରାନୀ ନର୍ଦି ହଉଛେ, ଦେଖୁଛ କିନି କେତେ ପୁରା ଘୁଟଘୁଟେଇ ଆନଲାନ। ତ ଆଜିର୍ ଲାଗି ଏତ୍କି ହିଁ, ଫେର୍ ନେକ୍ସଟ ଭିଡିଓରେ ଦେଖା ହେମା। ତ ରହୁଛେଁ, ଜୁହାର, ଜୟ ମା ସମଲେଇ।